ଆସନ୍ ଦେଖ। ଏଟା ଦେଖ, ଏନ୍ତା ରୁଦ୍ରାସନ। ଇନ ଖାଲି ହେଇଗଲାନ, ବହୁତ ଭିଡ଼ ଥିଲା। ଏଟା ଦେଖ, ଇଷ୍ଟ ଗେଟ୍। ହ୍ୟାଲୋ, ହାଏ, ଜୁହାର। ଜୟ ମା ଚଣ୍ଡୀ, ଜୟ ମା ସମଲେଇ। Welcome to my YouTube channel. ଆଉ ଯେନ୍ ମାନେ ଦେଖୁଛ, ସବସ୍କ୍ରାଇବ୍ କରିଦିଅ। ଏଟା ମୁଇଁ ଅଛେଁ ଏବେ ରାମେଶ୍ୱରମ୍ ମନ୍ଦିରର ସାମ୍ନାରେ, ପୂର୍ବ ଯେନ୍ଟା ଗେଟ୍, ଇଷ୍ଟ ଗେଟ୍ରେ ଅଛେଁ, ଦେଖିପାରୁଥିବ। ଆଉ ଆଜି ପୁରା ସବୁ ଇ ବାବଦରେ ଜାନମା। କୋଏମ୍ବାଟୁରରୁ ମଦୁରାଇ, ଏଟା ଦେଖିପାରୁଥିବ କେତେ ଟାଇମ୍ ଲାଗୁଛେ। ବାଇ ବସ୍ରେ ପଲେଇ ଯିବ। ଆଉ ମଦୁରାଇରୁ ତାର୍ ପରେ ବସ୍ ଧରିକିରି ଯିବାକେ ପଡ଼ବା। ଦେଖିପାରୁଥିବ ସବୁ। ଇ ବ୍ରିଜଟା ଦେଖିପାରୁଥିବ, ସମୁଦ୍ରରେ ଅଛେ। ଆଉ ଇ ବ୍ରିଜ ନାଁ ଅଛେ ପାମ୍ବନ ବ୍ରିଜ। ସାଇଡ଼୍ର ଟ୍ରେନ୍ ବି ଯାଏସି। ଆଉ ଟ୍ରେନ୍ର ଗୁଟେ ନଜାରା ଗୁଟେ ଅଲଗା ରହେସି, ଯେନ୍ତା ହେଲେ ବି। ଏଟା ତ ଉପରେ ଅଛେ, ଦେଖିନିଅ ଏଟା ବ୍ରିଜଟା। ଆଉ ରାମେଶ୍ୱରମ୍ ଯେନ୍ଟା କି ଆମର୍ ଚାରି ଧାମ ଭିତରେ ଗୁଟେ ଅଛେ, ସେ ଧାମ ଅଛେ, ଯେନ୍ଟା କି ପୁରୀ ଧାମ ବି ଗୁଟେ ଆମର୍ ଓଡ଼ିଶାର। ଆଉ ଗୁଟେ କଥା ହଉଛେ, ଆମର୍ ଯେତ୍କି ବି ଧାମ, ଚାରିଟା ଧାମ ଯେନ୍ ଅଛେ, ସବୁଥିରେ ଜଗନ୍ନାଥ, କେନ୍ ଜଗନ୍ନାଥ, ବିଷ୍ଣୁ ପୂଜା ହେସି। ତିନିଟା ଧାମରେ ବିଷ୍ଣୁ ପୂଜା, ଆଉ ଇନ ହଉଛେ ଯେନ୍ଟା କି ଶିବ ପୂଜା କରସନ୍, ଶିବ ଯେନ୍ଟା ଭଗବାନ ପୂଜା ପାଏସନ୍। ଆଉ ଜ୍ୟୋତିର୍ଲିଙ୍ଗ ବି ଅଛେ, ଯେତ୍କି ବି ଜ୍ୟୋତିର୍ଲିଙ୍ଗ ଅଛେ, ସେ ଭିତରୁ ବି ଗୁଟେ ଇଟା ଅଛେ। ଏ ବସ୍ ଷ୍ଟାଣ୍ଡରେ ଅଛୁଁ ଏଇଟା। यहाँ पे तो मंदिर जाने के लिए 3 किलोमीटर पड़ता है ना। ଏଟା ମାମୁଁ। ହଁ, 2 କିଲୋମିଟର ଅଛି। ହଁ, ବସ୍ରେ ବି ଯିବା। ଆଜ୍ଞା, ବସ୍ରେ ବି ଯିବା। ଠିକ୍ ଅଛି ଜି। 2 କିଲୋମିଟର ପୁରା ମନ୍ଦିର ଅଛି। 15ଟା ଗୋଟେ କାଟ। भैया, आपको रूम कमरा अच्छे से चाहिए, नॉर्मल रूम चाहिए? ମନ୍ଦିର ଆସିଗଲା। हाँ भैया, ये मेन मंदिर आगे देख रहे हैं ना? हाँ। यहाँ पे कमरा। ଆଗେ ମନ୍ଦିର ଦେଖ ଅଛେ, ଏତ୍କି ବହୁତ ଛୋଟ ଅଛେ। ଆମର୍ ପୁରୀର ତଲେ ଯେତେ ନି ହେଲେ ବି ପୁରୀର ଗୁଟେ ନଜାରା ଅଲଗା ଦିଶସି। ଆର୍ ଇଟା ତ ଦେଖୁଥିବ, ବଡ଼ଦାଣ୍ଡର ଗୁଟେ ଅଲଗା ପ୍ରକାର ନଜାରା ଦିଶସି। ଇଟା ହେତେ ଖାସ୍ ନାଇନ, ଛୋଟ ବି ଅଛେ। ବାକି ପାଖେ ଗଲେ କେନ୍ତା ଲାଗ୍ବା ତ ନାଇଁ ଜାନି। ଏବେ ଖାଇବାର୍ ଲାଗି ବାହାରିଛୁଁ, ଆଉ ଗୋଟେ ଖାଇଦେମା। ଏନେ ତ ନନଭେଜ୍ ବହୁତ କମ୍ ମିଲୁଛେ, ଭେଜ୍ ହିଁ ଖାଇବାକେ ପଡ଼ବା। ଯଦି ଯାଉଛୁଁ। ଏଟା ଗୋଟେ ରେଷ୍ଟୁରାଣ୍ଟ ଅଛି, ଭିତରକେ ଯିମା। ଇନକେ ଯାଉଁ। ଆମକୁ କେନ୍ତା ଲାଗୁଛେ? ଇଟା ନି ଆଏବାର୍ ତାଲି। ରୁଟି ମଗେଇଛେ ଇଟା। ପଞ୍ଜାବୀ ଲୋକ୍। ନା ଗୋ ପଞ୍ଜାବୀ। ନା, ପଞ୍ଜାବୀ କେଁ? जी, दिल खुश कर दिया ओ जी, पाजी। ତାରଟା ନି ଆଏବାର୍ ତାଲି। ଇଟା ଆମରଟା ଦେଖ। ଇଟା ନର୍ଥର ଆଡ଼ଟା। ନର୍ଥ ଗେଟ୍, ଆମେ ଇଷ୍ଟ ଗେଟ୍‌କେ ଯିମା। ଦେଖ, ଇଟା ପଶ୍ଚିମ। ହେ ଗେଟ୍ ଆଡ଼େ ଯିମା। ଦିଶୁଛେ ମନ୍ଦିର। ସେ କେନ୍ଟା ବୋ? ମନ୍ଦିର କେନ୍ଟା? ତୀର୍ଥ ସ୍ନାନ, 22 କୁଣ୍ଡ ଗାଧବାର୍ ଲାଗି ଇଆଡ଼େ। ଇଟା ଚାରିଟା ଦ୍ୱାର। ଦେଖ। ଏଟା କୁଣ୍ଡ ଗୁଟେ ଦେଖ, 8 ନମ୍ବର କୁଣ୍ଡ ଏଇଟା, ନାଇଁ, 7 ନମ୍ବର କୁଣ୍ଡ ଏଇଟା। ଦେଖ, ଇନର୍ ମାନେ ସବୁ ଚୁଆଁ ଟାଇପ୍‌ର ଅଛେ। ଦେଖ, ଏନ୍ତାରେ ଗୁଧାସନ୍। ଦେଖ, ଇଆଡ଼େ ଏନ୍ତାରେ ଗୁଧାସନ୍, ଦେଖ। ମୋବାଇଲ୍ ଏଲାଉ ନାଇନ ଭିତରକେ ନେବାଟା, ନହେଲେ ସବୁ ଦେଖେଇଥିତା। ଏଟା ଦେଖିଦିଅ ପିଲର୍ ମାନେ। ଏଟା ସବୁ କୁଣ୍ଡ ମାନେ ଚାଲିଛେ, ଦେଖି ପାରୁଥିବ। ଏଟା ଦେଖ, ଏନ୍ତାରେ ଗୁଧାସନ୍। ଇନ ଖାଲି ହେଇଗଲାନ, ବହୁତ ଭିଡ଼ ଥିଲା। ଏଇଟା ଦେଖ, କୁଣ୍ଡ ଏ। ପାନି। ଏଟା ଗୁଟେ କୁଣ୍ଡ। ସବୁ ଯାଉଛନ୍ ଏଟା। ऐसे नहाते हैं। ହଁ, ହଁ।